ହରିଶଙ୍କର ମସଲା ବୁଲେଇ ନେମି ବୋଲଛେ, ଦେଖି ପାରୁଥିବ ତାକେ। ଦୁଇ ତିନିଟା ଚାଟ୍ ଲୋକ୍ ଯିମୁ ଆମେ ଏଇଟା। ବହୁତ ମଦ ପିଇମୁ ଆର୍ ଆମୁ। ପଇସା ପତର ବାକି ନିନ, ଉଧାର ଉଧାରି କେନ କରମୁ ଆରୁ। ବାହାରି ଗନୁ ଆମେ ଇହାଦେ ହରିଶଙ୍କର ଯିବାର୍ ଲାଗି ବେଲେ। ତ ବର୍ତ୍ତମାନ ଆମର ତେଲ୍ ସରି ଯାସି ବେଲେ ଇହାଦେ ତେଲ୍ ପକାସୁଁ, ଆଉ ତେଲ୍ ପକେଇ ଟିକେ ତଥାପି ଲେଟ୍ ହେଇଯାସି, ଆଉ ଦୁକାନ ବାଲା ବି କହେସନ୍ ଯେ ପିକା ପୁକି ନେବ କାଁ ବୋଲସନ୍ ଯେ ଆମେ ନେଇକରି ଯାଏସୁଁ। ବେଲେ ଚାଲ, ଯିମା ଆଗକେ। ହଁ, ବର୍ତ୍ତମାନ ଆମେ ପଲେଇ ଆଇଲୁ ଇହାଦେ ଟିକେ ଭିଡ଼ ଅଛନ୍ ହୋ, ଯେ ହେନ୍ତେ ଭିଡ଼ ନି ନ ବୋଲା ତ, କାଏଁ ବେଲେ ଅଫ୍ ସିଜନ୍ ହେ ଇହାଦେ। ବୈଶାଖ ମେଲାକେ ବହୁତ ଭିଡ଼ ଥିଲେ। ଟିକେଟ୍ କାଟ, ଭିତରକେ ନେଇ କରୁଛୁ। ଟିକେଟ୍ କାଟ, ଭିତରକେ ନେଇ କରୁଛୁ। ଭିତର କାଁ କରନା? ଏନ ରଖମା। ନାଇଁ କହନ୍। ନାଇଁ କହ। ତ ଆମେ ଟିକେ ଇହାଦେ ଟିକଟ୍ ଟୁକୁଟା ଟିକେ କାଟି ଦେସୁଁ ଆଉ ଯିମୁ। ଇନ ରଖିଦେମା, ଇନ ରଖିଦେମା। ରଖିଦେମୁ ରେ ବାବୁରେ, କାହିଁ ତୁଇ ଉପରକେ। ଠାକୁର ଦର୍ଶନ ଟିକେ କରିଦେମା ଇହାଦେ ବର୍ତ୍ତମାନ। ଆଉ ଦେଖିପାରୁଥିବ ଆମର ଜଙ୍ଗଲ କେନ୍ତା ପାସେ ଅଛେ ଯେ, ଆଉ ଇଦି କିନା ଏକା ଯିମୁ। ଆମେ ନି କହି ଜାନବାର୍, ଦିଅ। ଚାଲ ମାନ। ତ ଆମେ ଏଟା ଏବେ ଗାଧବାର୍ ଲାଗି ଯାଉଛୁ। ଆରୁ ଦେଖିପାରୁଥିବେ, ଦେଖ ସିଆଡ଼େ ମନ୍ଦିର ଆରୁ ସେଟା ହନୁମାନ ବାବା ତମକୁ ଦିଶୁଥିବେ, ଯେ ମା ହନୁମାନ। ବେଡ଼ା ପୁଲିସ। ଆର୍ ସେନ ଆମର ଅନ୍ନ ପ୍ରସାଦ ବିକ୍ରୟ ହେସି, ଖାଲି ମାତ୍ର 50 ଟଙ୍କାରେ ତୁମେ ଭଲ୍ ଖାଇବାଟା ଖାଇପାରବ। ଯେବେ ବି ହରିଶଙ୍କର ଆସବ, ସେନ ଆଗେ ଖାଇବାର୍ ଲାଗି ଭଲ୍ ସୁବିଧା ଅଛେ। ଚାଲ, ଆଗକେ ଦେଖାମା। ए, इसको 4000 दे रे। हाँ भाई। ସିଆଡ଼େ ଯେନ୍ ଆଡ଼େ ଗଲେ ଟୁକେଲ୍ ମାନେ, ଯେନ୍ ଆଡ଼େ ଗଲେ ଟୁକେଲ୍ ମାନେ ଖାଲି। ଆଜକି ଟୁକେଲ୍ ଦେଖୁର୍ ତ ମୁଇଁ ତ କାଣା ବୋଲସନ୍ ଯେ ହେଟା ହେଇଗନି ନ। चालू हो जाएगा ना, सपट हो जाएगा, पापड़ हो जाएगा। हट बाजू में। हट रे, हट। ତ ବର୍ତ୍ତମାନ ଦେଖିପାରୁଥିବ, ଦେଖ, ଆମେ ପୁରା କେତେ ଉପରକୁ ପଳେଇ ଆସିଛୁ। ଆଉ ଗଧା ବୁଡ଼ା ନାଇଁ କରବାର୍ ତାନ୍। ଆଉ ତ ପୁରା ଫଟୋ ଫଟୋ ପୁରା ବହୁତ ଜିନିଷ ନଉଛନ୍, ଲେକିନ୍ ଆମେ ନେଇ ପାରମୁ କି କେନ୍ତା, ଲେକିନ୍ ବହୁତ ପୁରା ଭିଡ଼ ବାଗିର୍ ଲାଗୁଛେ ମତେ ବୋଲେ ତ। ବହୁତ ଭିଡ଼ ହୋ। ଦେଖ କେତେ ଉପରେ ଚଢ଼ବାରେ, ବହୁତ ଉପରେ ହେଇଗଲା ହୋ। ଦୁଇ ଚାରି ଲୋକ୍ ଇଟା ବିଡ଼ି ସିଗାରେଟ୍ ପିଉଛନ୍, ଲେକିନ୍ ବହୁତ ମଜା କରୁଛନ୍, ଏସ୍ କରୁଛନ୍ ତାକର୍ ଲାଇଫରେ। ଲେକିନ୍ କାଁ କରବ, ଆମର୍ ଲାଇଫରେ ପଇସା ପତର୍ ବି ନିନ ହୋ। କେଡ଼େ କଷ୍ଟେ ଟଙ୍କା 100ଟା ବାହାର କରି କରି ଆମେ ପେଟ୍ରୋଲ ପକେଇ କରି ଆଇଛୁଁ, ହେଟା ଗୁଟେ ବଡ଼ କଥା ହେ। ଦେଖି ପାରୁଥିବେ ଗାଇସ୍, ଆମ ଗାଧଉଛନ୍ ରାମଖେଡ଼ିଆ। ଆଉ ମଜା ଲାଗୁଛେ, ବହୁତ ଥଣ୍ଡା ଲାଗୁଛେ ଏକା। ଦେଖି ପାରୁଥିବେ କେନ୍ତା ଲାଗୁଛେ। ମାନେ ବସମି ଟିକେ ବୁଝଲେ ବସି ନି ପାରବାର୍ ହୋ। ପୁରା ବହୁତ ମଜା ଲାଗ୍ବା ଲେକିନ୍ ହୋ ଗାଧେଲେ। ଦେଖ ଫେର୍ ସିଆଡ଼ୁ ଫେର୍ ଗୁଟେ ପୁରା ଝରନ୍ ବାଗିର୍ ବାହାରୁଛେ ପାଏନ୍, ଦେଖି ପାରୁଥିବ। ତ ବହୁତ ମଜା ଲାଗ୍ବା ବାଗିର୍ ଲାଗୁଛେ। ତ ବର୍ତ୍ତମାନ ମୁଇଁ ତ ଗାଧେଇ ସାରିଲିନ, ଲେକିନ୍ ମୋର୍ ଶଲାମାନେ ଗାଧଉଛନ୍ ଦେଖ, ଦେଖିବା। ଇ ଦୁଇଟା କେତେବେଲେ ଗାଧବେ ଯେ କହି ନି ହୁଏ। ମୁଡ୍ ଖରାପ ହେଇଯିବା। ତ ଦେଖି ପାରୁଥିବ ଆମର୍ ବଣ୍ଟି କେନ୍ତା ଗାଧୁଛେ ପୁରା। ଖୁବ୍ ମଜା ଲାଗୁଛେ, କାଏଁ ବୋଇଲେ ପୁରା ଦେଖୁଛ। ଦେଖି ପାରୁଥିବ ଭାଇମାନେ, କେନ୍ତା ଗାଧୁଛେ ମୋର୍ ଶଲାମାନେ ଯେ ପୁରା ବହୁତ ସୁନ୍ଦର ଲାଗୁଥିବା। ଆଉ ବଣ୍ଟି ତ ପୁରା ହିରୋ ହେଇଯାଇଛେ। ଏ ମୋର୍ ପ୍ୟାଣ୍ଟ ସାର୍ଟ ଦେଖିବା। ବହୁତ ଭିତରେ ପଲେଇ ଯାଇଛେ ଆଉ। ଆରେ କିଏ ଗୁଟେ ପଥର ମାରିଦେଲା କିନି ବେଲେ। ମୋର୍ ଶଲା ତ ଯେନ୍କି କେତେ ଲୋକ୍ ପୁରା ମୁଡ୍ ଖରାପ ହେଇଯିବା। ତ ବର୍ତ୍ତମାନ ଆମେ ଯାଉଛୁ ଇହାଦେ ପଲାମୁନ, ବହୁତ ଟାଇମ୍ ହେଇଗଲାନ। ଦେଖିପାରୁଥିବ କେନ୍ତା ପୁରା ମୋର୍ ଶଲା ଗୁଟେ ଅଧେକେ ଫସେଇ ଦେଲାନ ମୋବାଇଲ୍ ଲାଗୁଛି। ଇଟା ହଉଛେ ବିଶ୍ରାମ ଗୃହ ବେଲେ ରେଷ୍ଟ ଫେଷ୍ଟ ଟିକେ ନେସନ୍ ଆଉ ସୁରତଟେ ହେ, କାଁ କରବୁ? ଆମେ ଆର୍ ଖଦଡ଼ା ସର୍ଟକଟ୍ ପଲେଇ ଯିମୁ। ଜିତୁ ଖୁଜି ଖୁଜି ମରିବା ହା। ତ ବର୍ତ୍ତମାନ ଟିକେ ଦେଖିଦେମା ଭିତରକେ ଆମର୍ ଚିଡ଼ିଆଖାନାର କାଣା କାଣା ଅଛନ୍ ଯେ। ଆଉ ଟିକେ ଦେଖିଦେମା ଖାଲି ଆଉ ପଲେଇ ଆମା।